ହ୍ୟାଲୋ ଗାଇସ୍, ମୋର୍ ନାମ ମିଲନ ସାହୁ। ଫେର୍ ଥରେ ଆପଣମାନକୁ ସ୍ୱାଗତ। ତ ଭିଡ଼ିଓଟା ବନେଇ ନି ପାରଲି, ବହୁତ ଡେରି ହେଇଗଲା। ତ ମୁଇଁ ମୋର୍ ଭାଇ ଗୁଟେ କନ ଜାନଲି ଯେ କୀର୍ତ୍ତନ ପାର୍ଟି, ଦୁହି ପାର୍ଟି, ଆମର୍ ପଣକିଟାଲ ଆରୁ ଆଉ ଗୁଟେ କେନ୍ ପାର୍ଟିରେ ବହୁତ ଜୋରରେ ମାଲ୍ ଲଢ଼ିଛନ୍ ଆଉ ବହୁତ ଜୋରରେ ଭାଇରାଲ୍ ହଉଛେ ବୋଲିକରି, ତ ମୁଇଁ ବନେଇ ନି ପାରଲି। ତ ଏଇଟା ହେଇଗଲାନ 7-8 ଦିନ ଖଣ୍ଡେ ହେଇଯିବାନ, ଆଉ ମୁଇଁ ବନାମି ବନାମି ବୋଲିକରି ମୋର୍ ତ କାମ୍ ଲାଗି ଟିକେ ବନେଇ ନି ପାରତେ। ତ ଦେଖୁନ୍ କେନ୍ତା ମାଲ୍ ଲଢ଼ୁଛନ୍ କୀର୍ତ୍ତନ, ନିଜର୍ ଭାଇ ଭାଇ ହିସାବେ କେନ୍ତା ଗଞ୍ଜା ଲଢ଼େଇ ଆଉ କେନ୍ତା କୁକୁରା ଭଲିଆ, ଆମର୍ ଗର୍ରା ତାଲି ଭଲିଆ କେନ୍ତା ମାଲ୍ ଲଢ଼ୁଛନ୍। ଟିକେ ଚାଲୁନ୍ ନଜର ପକେଇଦେମା ଆଉ ଜଲ୍ଦି ଜଲ୍ଦି ଦେଖିଦେମା। ତ ଭିଡ଼ିଓଟା ଷ୍ଟାର୍ଟ କରିଦେମା ନ, ଚାଲୁନ୍ ଟିକେ ଦେଖିଦଉନ୍। ତ ଦେଖିଲେ ତ ଗାଇସ୍, କେନ୍ତା ଲାଗୁଛେ ଭିଡ଼ିଓ? ତ ଏନ୍ତା ଏନ୍ତା ମାଲ୍ ଲଢ଼ିଛନ୍ ଆଉ କେନ୍ତା କେନ୍ତା ହେଲିକପ୍ଟର ସଟ୍ ମାନେ ଦେଇଛନ୍ ଆମର୍, ତାର୍ ମାନେ ଯାଦୁ ଭଲିଆ, କେନ୍ତା ତାନ୍ତ୍ରିକ ଭଲିଆ ଉଡ଼ି ଉଡ଼ି କରି ସଟ୍ ମାରୁଛନ୍। ତ ସେଟା ବିଲ ଟିକେ ଦେଖିନେମା। ଆଉ ଇତାର୍ ବାହାରେ ଯେନ୍ ଯେନ୍ ମାନେ ବି ଇ ଭିଡ଼ିଓ ନି ଦେଖି, ଜଲ୍ଦି ଜଲ୍ଦି ଦେଖିଦଉନ୍। ଆଉ ଆମର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବା, ତାହେଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍ ଆଉ ଟିକେ ଟିକେ ସେୟାର କରିଦଉନ୍। ଆଉ ଚାଲୁନ୍, କେନ୍ତା ହେଲିକପ୍ଟର ସଟ୍ ପଡ଼ିଛେ ତାହାକୁ ଭାଇକେ ଟିକେ ଦେଖମା। ହେଲିକପ୍ଟର ସଟ୍ ପଡ଼ଲା ପରେ ପରେ ବି ଭାଇମାନେ ଘୁଚବାର୍ ନେ, ବହୁତ ଜୋରରେ ତାର୍ ମାନେ ମାଲ୍ ଲଢ଼ୁଛନ୍। ଆଉ ପାର୍ଟି ପାର୍ଟି ତାର୍ ମାନେ ନିଜର୍ ଭାଇ ଭାଇ ହିସାବେ ଏନ୍ତା ମାଲ୍ ଲଢ଼ୁଛନ୍, ଏନ୍ତା ମାଲ୍ ଲଢ଼ୁଛନ୍, ତାର୍ ମାନେ ଯେନ୍ତା କି ଗର୍ରା ମାର୍, ଯେନ୍ତା କି ଆମର୍ ଏଡ଼ିଆ ଷଣ୍ଢ ମାନେ ଯେନ୍ତା ମାଲ୍ ଲଢ଼ୁଛନ୍, ହେନ୍ତା ହିସାବେ ମାଲ୍ ଲଢ଼ୁଛନ୍। ଏନ୍ତା ମାର୍ ନି ଲଗାବାର୍ କଥା, ଆଉ ସଭେ ମିଶି ଗୁଲି କରି ରହବାର୍ କଥା। ତ ଏତ୍କିରିଆ ମାର୍ ନି ଲଗାବାର୍ କଥା। କେନ୍ତା ନାଚୁଛନ୍ ଆଉ କେନ୍ତା ମାଲ୍ ଲଢ଼ୁଛନ୍ ଖିଜନି ହେଇକରି। ତ ଇଟା ତ ଚଲୁଛେ ନା ବୈଠକିରେ, ଇଆଡ଼ୁ ସିଆଡ଼ୁ ପଦେ ଦୁଇ ପଦ୍ କହବାର୍ କଥା ତ ଚଲୁଛେ, ସେଥିର୍ ଲାଗି ଏନ୍ତା ମାର୍ ନି ଲଢ଼ବାର୍ କଥା। ତ ଭିଡ଼ିଓଟା ଏତେ ଥିଲା, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଏବଂ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଜୁହାର, ଜୟ ମା ସମଲେଇ।